ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ଆଜ୍ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ଆଉ ଆଜ୍ ହଉଛେ ସୋମବାର, ଆଉ ଟାଇମ୍ ଦେଖୁନ୍ ହେଇଯାଇଛେ 7:30। ଆଉ ମୁଇଁ ଡ୍ୟୁଟିନୁ ଆସ୍ଲି, ବ୍ରଶ୍ ଫ୍ରଶ୍ କରି କରି, କିଛି ଧୁଇବାର୍ ଥିଲା, ଜୁତା ଜୁତି ଧୁଇ ଧୁଆ ଦେଲି। ଆଉ ଇହାଦେ ଦେଖୁନ୍, ଘରକେ ଆଇଲି ବେଲେ ନିନି ଶୁଇଛେ। ନିନି, ନିନି, ନାଇଁ ଉଠବାର୍। ଛୋଟ୍ ମ୍ୟାଡ଼ାମ୍ ଶୁଇଛନ୍ ଆଉ ବଡ଼୍ ମ୍ୟାଡ଼ାମ୍ ଯାଇଛନ୍ ବାଥରୁମ୍। ଆଉ ଦେଖୁନ୍ କେନ୍ତା ଖୁସୁର୍ ମୁସୁର୍ କରୁଛେ ନିନି। ଗୁଡ୍ ମର୍ଣ୍ଣିଂ ବେଟା। ଝୁମରା ନୁହେଁ ଛାଡ଼େ। ଆଉ ମା ଅଛେ ବାହାରେ, କାଁ କରୁଛେ। ଆଉ ଆଜ୍ ଆମେ ଯିମୁ ସକାଲୁ ସକାଲୁ ଡ୍ୟୁଟିନୁ ଆସ୍ଲା ପରେ ଆଜ୍ ଯିମୁ ଉପର୍, ଛତ୍ ଉପର୍। ଆଉ ଛତ୍ ଉପରେ ଭାବୁଛୁଁ ଟିକେ ସଫା ସୁତରା କରିଦେମୁ। ଦେଖୁଁ, ଫେର୍ ଛତ୍ ଉପର୍କେ ଯାଉଁ, ଫେର୍ ଦେଖୁଁ। ଗୁଡ୍ ମର୍ଣ୍ଣିଂ ବେଟା। ହାଏ କହିଦେ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ କହିଦେ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଦେଖୁନ୍ ଆମର୍ ନନି କେତେ ଅଲସୁଆ ଭାଙ୍ଗୁଛେ। ନିନି ବେଟା, ଏ କୁନୁ ମା। ଓ ବେଟା। ତ ଡ୍ୟୁଟିନୁ ଆଇଲା ବେଲେ ମିଲଲା ପାଲଙ୍ଗ ଶାଗ୍, ତ ଧରିକରି ଆସ୍ଲି। ଆଜ୍ ବହୁତ କାମ୍ ଅଛେ, ବୁର୍ଲା ବି ଟିକେ ଯିବାର୍ ଅଛେ। ନିନିକେ ଦେଖି ସବୁ କାମ୍ ଧାମ୍ ସାରିକରି ଗାଧି ପାଧି କରି ଯିମା ବୁର୍ଲା। ଆଉ ଇଟା ଆମର୍ ପୂଜା ଘର୍, ପୂଜା ଘର୍ରେ ପର୍ଦା ନୁହେଁ ଲାଗେ, ତ ପର୍ଦା ଗାଧି ସାରିଲେ ପର୍ଦା ବି ଲଗା ହେବା। ଛାତ୍ ଉପର୍କେ ପଲେଇ ଆଇଲିନ ମୁଇଁ, ସସ୍ମିତା ଆଏବେ ପଛେ। ଇନ ଅଛେ ଝାଡ଼ୁ ଆଉ ବେଲଚା। ଆଉ ଦେଖୁନ୍ ମଇଲା ମାନେ କେନ୍ତା ପଡ଼ିଛେ, ମଇଲା ହେଇଯାଇଛେ, ବହୁତ ଦିନର ମଇଲା ମାନେ ଅଛେ, ଏଟା ସଫା କରବାର୍ ଅଛେ। ଆଉ ଇ ଯେନ୍ ଗଛଟା ଅଛେ, ଗଛଟା କାଟବାର୍ ଲାଗି ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟକେ କୁହାହେଇଛେ, ସେମାନେ ଆସ୍ମୁ ଏବେ ମାର୍ଚ୍ଚ ମାସ୍ ଟିକେ ଲେଟ୍ରେ ଆସ୍ମୁ କହୁଛନ୍। ଆଉ ଦେଖୁନ୍ କେଭେ ଆଉଛନ୍, ନାଇଁ ତ ଆଉଥରେ ଯିବାର୍ ପଡ଼ବା। ଏଟା ଦେଖୁନ୍, ମୁଇଁ ଜୁତା କାଚି କରି ରଖିଦେଇଛେଁ। ଇଆଡ଼େ ବି ମଇଲା ଅଛେ। ନିନି ପଲେଇ ଆଇଲା। ନିନି, ଗୁଡ୍ ମର୍ଣ୍ଣିଂ ବେଟା। ଆଇଲ? ସଫା କର୍ମା? ହେଁ? ମା ଆଇଲା ବସ୍ତା ଧରିକିରି, ବସ୍ତାରେ ଭରି ଦେମୁ। ଆଉ ହାଏ ଫ୍ରେଣ୍ଡସ୍, ଆଉ ଆଜ୍ ସାଫ ସଫାଇ ଚାଲିଛେ। ଆଉ ମୁଇଁ ଗୁଡ୍ ମର୍ଣ୍ଣିଂ ନି କହିଥାଇନ ଆପଣମାନଙ୍କୁ, ଭିଡିଓଟା ତାର ବାପା ଷ୍ଟାର୍ଟ କରିଦେଇଥିଲେ, ତ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଆଜ୍ ସାଫ ସଫାଇ ବୋଇଲେ ଆଜ୍ ତାକର ଅଫ୍ ଏ, ଡ୍ୟୁଟି ରାତି ହେଇଥିଲେ, ତ ହେଥିର୍ ଲାଗି କେତେ ଦିନ ସଫା କର୍ମୁ, ସଫା କର୍ମୁ ବୋଲଛୁ, ସଫା କରି ନି ପାରୁଥାଇ। ଆଉ ନିନି ବି ଏତନ୍ ଖରା ମାସ ହେଲାନ, ଉପରେ ଟିକେ ବସା ଉଠା କର୍ମୁ ବେଶୀ ବେଲେ ନିନି ଫେର୍ ଉପରକେ ଆଉଛେ ଏତେ ଝଗଡ଼ାଥି, କାଣା କେତେବେଲେ ଥାଏ ତ କେତେବେଲେ କେନ୍ କଥା ବୋଲି କରି ସଫା ସୁତର୍ କରିଦେଲେ ନିଜର୍ ଲାଗି ଭଲ୍ ଏ, ସେଥିର୍ ଲାଗି ସଫା କରି ଦଉଛୁ ଆମେ। ଆଉ ନିନି ସିଆଡ଼େ ଖେଲୁଛେ, ମା ତଲେ ଅଛନ୍, ଆଉ ଆମେ ଦୁଇ ଜଣ ସଫା କରୁଛୁଁ। ଆଉ ଇଟା ଗାଁକୁ ହିଁ ଫେର୍ ଯିବାର୍ ଅଛେ, ତ ହେଥିର୍ ଲାଗି ଲେଟ୍ ହେଇଯିବା। ଫେର୍ ଆଏଲେ କେନି ଗାଁଥୁ ଆଏଲେ ଫେର୍ ଅଲଗା ଆଡ଼େ ପ୍ଲାନିଂ ଅଛେ ଯିବା, ସେଥିର୍ ଲାଗି। ତାପରେ ମାଏଟ୍ କୁଡ଼ୁଛେ ପରେ। ଦେଖୁନ୍ ରେ, ମୋର୍ ମାଏଟ୍ କୁଡ଼ା ନୁନିକେ। ଇଏ ମା ଗୋ, ଏନ୍ତା କାମ୍ ତ କିହେ ନାଇଁ ଜାନନ୍ ରେ। ତୋର୍ ବାପା କରୁଛନ୍? ଓ, ବଢ଼ିଆ ତ। ଦିଅ ତ ବେଟା, ଦିଅ ତ, ଦିଅ ତ। ସରିଗଲା ସଫା ସୁତରା, ଆଉ ପୁରା ଝାଲନାଲ ଭିଜିକିରି ଅଥା ଲାଗିଗଲାନ। ଆଉ ଗୁଟେ ବସ୍ତା, ଇ ଗୁଟେ ବସ୍ତା ଫିକିଦେଲେ, ଏଇଟା ଗୁଟେ ଛୋଟ ବସ୍ତା ଅଛେ, ଛୋଟ ବସ୍ତା ଫିକିଦେଲେ ସରଲା। ଦେଖୁନ୍ ଟିକେ କେନ୍ତା ସଫା ହେଲା ଯେ। ଦେଖୁନ୍, ଛତ୍ଟା କେନ୍ତା ସଫା ହେଇଗଲା ଯେ, କ୍ଲିନ୍। ନୁନି ବନ୍ଧଉଛେ ହେନ। ନିନି, ନିନି। ଶୁନବାର୍ ନାଇଁ, ପୁରା କାମ୍ ଥି ବ୍ୟସ୍ତ। ପୁରା ସଫା ଛତ୍ଟା। ଇହାଦେ ଯିମା, ଇଟା ଫିକି କରି ଗାଧା ପାଧା କର୍ମା। ହେଟା ବହୁତ ଓଜନ ଅଛି। ବାହୁବଲି କହ। ତଲକେ ଯିମି। ଏସେନ୍ଟା ବି ତଲକେ ଯିମି, ଆଉ ହେତେବେଲେ ତ ଆମର୍ ନିନିର୍ ମୋବାଇଲ୍ ଦେଖୁନ୍, 5G mobile. ହଁ, ଯାଉଛେଁ। ଯାଏସିଁ ତଲକେ, ଆଉ ଗାଧା ବୁଡ଼ା କର୍ମି, ମୋବାଇଲ୍ ଚାର୍ଜ ବସାମି। ଆଉ ଇହାଦେ ସଫା ସୁତରା ସାରିଲା ପରେ ଗାଧି ପାଧି କରି ରେଡି। ଏବେ କର୍ମା ପୂଜା। ପୂଜା କରି ସାରିଲେ ଫେର୍ ପେଟ୍ ପୂଜା। ପେଟ୍ ପୂଜା ସରିଲେ ଫେର୍ ଅଲଗା କାମ। ନିନିକେ ଦେଖୁନ୍, ନିନି ପୂଜାର ନାଁ ଧରଲି ବେଲେ ସେ ଆଘନୁ ପଲେଇ ଗଲାନ ମୁଡ଼ିଆ ମାରବାର୍ ଲାଗି। ପୂଜା କରୁଛ? ଦେଖ, ହଁ। ପୂଜା କରୁଛ? ଦେଖୁନ୍, ପୁତଲିକେ ଧରିକରି ପୂଜା କରୁଛେ ନିନି। ହେଲା ବେଟା, ପଲେଇ ଆସ, ଟିଉସନ୍ ଯିବ। ନିନି, ଟିଉସନ୍ ଯିବ। ଆଉ ଇଆଡ଼େ ମ୍ୟାଡ଼ାମ୍ ବନଉଛନ୍ ଫୁଲକା ଫୁଲକା ପୁରୀ, ଏ ସରି, ରୁଟି, ଫୁଲକା ଫୁଲକା ରୁଟି। ଆମର୍ ଘରେ ଦେଖୁନ୍ କେନ୍ତା ଫୁଲକା ଫୁଲକା ରୁଟି। ରୁଟି ବନେଇ ସାରିଲା ପରେ ଫେର୍ ତାର୍ ଉପରେ ଦିଆ ହଉଛେ ଘି। କେତେଟା ବନେଇ ସାରିଲନ? ତୁମର୍ ଘରେ। ମୋର୍ ଘରେ? ତମର୍ ଲାଗି କେତେବେଲେ ବନାବ? ଠିକ୍ ଅଛେ, ଫେର୍ ଚାଲୁନ୍ ପୂଜା ପାଠ କର୍ମା। ଦେଖୁନ୍, ଧୂପକାଠିର ଷ୍ଟାଣ୍ଡକେ ଧରିକିରି ଓଲ ଓଲ କରୁଛେ। ନିନି, ଉଠ ବେଟା, ପୂଜା କର୍ମା। ଛାଡ଼ ବେଟା। ଇନୁ ଠିଆ, ଇନୁ ଠିଆ। ପୂଜା କର୍ମା ଏକା। ବାପା କର ରାତି, ରାତି ପଢ଼ବା ପଢ଼ି। ତୁଇ ପଢ଼ି ନାଇଁ ଯାଉ କେ? ଘଣ୍ଟି ଆନିବା। ବାଲ୍ଟି ଥି। ଏ ରୁନିଆ। ଇହାଦେ ପୂଜା ପାଠ ସରଲା, ଇହାଚିନି ପେଟ୍ ପୂଜା କର୍ମା। ନିନି କରୁଛେ ପେଟ୍ ପୂଜା। ନିନି, କାଣା ଖାଉଛ? ନାକ୍ ବାହାରୁଛେ? ନାଇଁ ବାହାରି। ରୁଟି ଆଉ ରୁଟି ଆଉ ଆଲୁ ଭଜା। ଚଲ। କାଟବ ଏଇଟା। ମାମାକେ। ନାଇଁ, ନାଇଁ, କାହିଁ ଯାଉଛୁ? ନିନି ଯାଉଛେ ଟିଉସନ୍। ବାହାରେ ବାଜଲା ମ୍ୟୁଜିକ୍, ନିନି ନାଚଲା, ନାଚି ନାଚି ଟିଉସନ୍ ଯାଉଛେ ନିନି। କହିଦେ ନନି, ମୁଇଁ ଟିଉସନ୍ ଯାଉଛେ କହିଦେ। ହଁ, ଟିଉସନ୍ ଯାଉଛେ ନାଚି ନାଚି। ଆଉ ସସ୍ମିତା କରୁଛନ୍ ନାସ୍ତା। ଇ ମ୍ୟାଡ଼ାମ୍ ବି ରେଡି ପୁରା ସକାଲୁ। ଆମର୍ ସକାଲର୍ କାମ୍ ସରିଗଲା, ବାକି ବ୍ଲଗ୍‌ଟା ସସ୍ମିତାର ଦେଖବେ, ବାକି କାଣା କରବେ କାଣା ନାଇଁ। ଠିକ୍ ଅଛେ। ବ୍ଲଗ୍‌ର ଫାଷ୍ଟରୁ ଦେଖଲେ ପୂଜା ଘରେ ଆମର୍ ପର୍ଦା ନାଇଁ ଲାଗିଥାଇ, ଆଉ ପର୍ଦା ବି ଲାଗିଗଲା, ପର୍ଦା ବି ଲାଗିଗଲା ପୂଜା ଘରେ। ଘରେ ଆଏଲା ଦିନୁ, ସିଫ୍ଟ କଲା ଦିନୁ ନାଇଁ ଲଗେଇଥି, ଟାଇମ୍ ନାଇଁ ହଉଥି, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ବୁଲି ବୁଲି କାମ୍ ବି ରହି ଯାଉଥିଲା। ଗିଲୁଛନ୍। ତମେ କିଛି କହ। ଆଉ ମୁଇଁ ନୁହେଁ ଗାଧେଁ, କାଏଁ ହେଲା ଯେ କି ଗାଧେଇ କରି ଖାଏସିଁ ସବୁଦିନେ, ବାକି ଆଜ୍ ବହୁତ ଭୋକ୍ କରୁଥିଲା, ଉପରେ ଫେର୍ କାମ୍ ହେଲା କିନି, ତ ଇମାନେ ଗାଧଲେ, ତ ମୁଇଁ ସିଆଡ଼େ ଫେର୍ ରୁଟି ବନାଲି, ତ ମୋର୍ ଲେଟ୍ ହେଇଗଲା। ହେଥିର୍ ଲାଗି ଆଗରୁ ଗାଧମି କହୁଥିଲି, ବାକି ଉପରକେ ଗଲି କାମ୍ କରବାର୍ ଲାଗି, ତ ହେଥିର୍ ଲାଗି ନି ଗାଧି ପାରଲି। ହେଥିର୍ ଲାଗି ଭାବଲି କି ପହେଲା ଖାଇଦେସି, ତାର୍ ପରେ ଆଉ ଯେନ୍ଟା କାମ୍ ବି କରି କୁରା ଦେମି। ଭାବୁଛେଁ କି କାଏଲ୍ ଯିମା, କେଭେ ଯିମା ଆମେ? ଡିସାଇଡ୍ ନୁହେଁ ହୁଏ, ଆମେ ଯିବାର ଅଛେ ସାରସମାଲ, ଡିସାଇଡ୍ ନୁହେଁ ହେଇପାରେ କେଭେ ଯିମୁ ଯେ। ବେଲେ କି ନି? ମଙ୍ଗଳବାର ଯିମୁ, ଆଇଦର ଗୁରୁବାର ଯିମୁ। ଗୁରୁବାର ଯିମୁ। ବେଲେ କାଏଲ୍ ବି ଭାବୁଛେଁ କି ଆଇରନ୍ ଦେଇଦେମି, ଆଉ ଗାଧି ସାରଲେ ଆଇରନ୍ ଦେଲେ କିନି ଭଲ୍ ନି ଲାଗେ। ତ ଏଛିନି ଭାବୁଛେଁ ଆଇରନ୍‌ଟା ଦେଇଦେମି, ତାର୍ ପରେ ଏତ୍‌କେ ଗାଧମି। ଗାଧି ଗୁଧା ସାରଲେ ନୁନି ତ ଟିଉସନ୍ ଯାଇଛେ, ମୁଇଁ ଏତ୍‌କେ ରନ୍ଧା ବଢ଼ା କରମି। ଏମାନେ ତ ଯିବେ ଦୁକାନ କି କେନ୍ ଯିବ? ଦେଖମା, ବୁର୍ଲା ବି ଯିବାର ଅଛେ। ହଁ, କେନ୍ କେନ୍ ଆଡ଼େ ଯିବେ। ଦେଖ। ତ ମୁଇଁ ଯାଏସି, ଏଛିନି ଖାଇ ଖୁଆ ତ ସାରଲିନ, ଆଇରନ୍ ଦେମି। ହାଏ ଫ୍ରେଣ୍ଡସ୍, ଆଉ ଆଜିର ମର୍ଣ୍ଣିଂର କାମ୍ ବୁତା ତ ଆପଣମାନେ ଦେଖିଲେ, ତ ବହୁତ କାମ୍ ଥିଲା, ଆଉ ସବୁ ସଫା ବି କରିଦେଲୁଁ। ଆଉ ରନ୍ଧାବଢ଼ା ବି ମୁଇଁ ଗାଧେଇ ଗୁଧା ସାରଲି, ତାର୍ ପରେ ଆଉ ରନ୍ଧାବଢ଼ା ବି ସରିଗଲାନ, ଆଉ ନିନି ଖାଇ ବି ଦେଲାନ। ତ ଆଜିର ମର୍ଣ୍ଣିଂ ବ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ କମେଣ୍ଟ କରିକିରି ବତାବେ। ଆଉ ଆମର୍ ଭିଡ଼ିଓଟା ଆଜିର ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନି ଭୁଲବେ। ଆଉ ମୁଇଁ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ବ୍ଲଗ୍‌ଟେ ନେଇକରି। ସେତେବେଲେ ତକ୍ ଟାଟା, ବାଏ।